ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ହରି ଓମ୍। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ବହୁତ ଭଲ୍ ଥିବେ, ଖୁସ୍ ଥିବେ। ଆମେ ଫେର୍ ଭଲ୍ ଅଛୁଁ। ତ ଆଜିର ବ୍ଲଗିଂଟା ଇନୁ ଷ୍ଟାର୍ଟ କର୍ମା। ଚାଲୁନ୍, ଆଜକା କାଣା କାଣା କରୁଛେଁ, କେନ୍ତା କେନ୍ତା ଯେ ଆପଣମାନେ ଦେଖିବେ। ଆଉ ଆଜକା ହେଇଗଲାନ ଇଟା ଶ୍ରାବଣ ମାସର 3 ନମ୍ବର ସୋମବାର। ଆଉ ସୋମବାର ଦିନ ତ ସମସ୍ତେ ମନ୍ଦିର ଯାଏସନ୍, ତ ଆମେ ଫେର୍ ଯିମୁ। ଆଉ ଆରେ ପାଲି ମୁଇଁ ମନ୍ଦିର ଯାଇଥିଲି, ବାକି କିନି ସବୁ ପାଲି ହେଇ ମନ୍ଦିର ଯାଏସୁଁ, ତ ସୋଚକେଁ ଦେଖାମି କହିଲି ଆଉ କିନି ନାଇଁ ଦେଖେଇ। ତ ଆଜକା ଫେର୍ ଯିମୁ ନାନୀମାନେ ନିହେ ସାରନ୍କେ। ତ ଯିମୁ, ବାବୁ ଛୁଆ ଇଟା 8:30 ହେଲାନ, ବାବୁ ଛୁଆକେ 8 ବଜେ ବଟାଲି। ଆଉ ଇଟା ମୁଇଁ ଘରେ ପୂଜା ପାଠ ସବୁ ସାରି କରି ତା ନାସ୍ତା ପତର୍ ବିଲ୍ ବନେଇ ସାରିଲିନ। ଆଉ ଏଛେନ୍ ଇଟା କିନି ମୁଇଁ ରେଡ଼ି ହେମି ଯାଉଛେଁ ମନ୍ଦିର୍ ଯିବାର୍ ଲାଗି। ଆମର୍ ଗାଁର ମନ୍ଦିର୍ ଯିମା। ଲାଷ୍ଟ ପାଲି ହେବା ବେଲେ କେନ୍ସି ଆଡ଼େ ଯିମି ବୋଲି ଭାବୁଛେଁ। ନାନୀମାନେ ଯିବେ ତ ଯିମି ତାକର୍ ସାଙ୍ଗେ, ନାଇଁ ହେଲେ ତାର୍ ବାପାକେ ବିଲ୍ କହେମି, ସେ ଯିବେ ଯେନ୍ତା ହଉ, ମାନେ 11-12 ବଜେ ହେଲେ ରାନ୍ଧି ବାଢ଼ି ସାରିଲେ ଭିଲ୍ ଯିମୁ ମନ୍ଦିର୍ ଟିକେ। କେନ୍ସି ଆଡ଼େ ପାସେ ମନ୍ଦିର୍ ଟିକେ ଥିଲେ ଭଲ୍ ଲାଗ୍ସି ଯିବାର୍ ଆଏବାର୍କେ। ଆଉ ଆଜକା ପାଏନ୍ ପୁନା ଆଜକା ଛାଡ଼ିଛେ, ମାନେ ଟିକେ କ୍ଲିୟର୍ କରିଛେ ବାଦଲଟା, ପାଏନ୍ ନାଇଁ ବର୍ଷିବା। ପାଏନ୍ ବର୍ଷିଲେ ତ ହେନ୍ତା ହିଁ ଯିବାର୍କେ ମନ୍ ବି ନାଇଁ ଲାଗେ, ଭିଜି ଭିଜି କେନ୍କେ ଯିବ। ତ ଚାଲୁନ୍, ମନ୍ଦିର୍ ଯାଉଛେଁ, ଆପଣଙ୍କୁ ହେଲେ ଦେଖାମି କେନ୍ତା କେନ୍ତା ଯିମୁ ଆଏମୁଟା। ତ ଭିଡ଼ିଓ କଣ୍ଟିନ୍ୟୁ କରିଥାଉନ୍। ଆଉ ଏନ୍ତା ଏନ୍ତା ଭଲ୍ ଭଲ୍ କଣ୍ଟେଣ୍ଟ ଆନ୍ମି। କଣ୍ଟେଣ୍ଟ କହେଲେ ସବୁଦିନ ତ ହେଇ ରନ୍ଧା ବଢ଼ା, ହେଇ ଆନା ଜାନା, ହେଟା ହିଁ ଏ। ହେଥିର୍ଲାଗି ସବୁଦିନେ ଦେବାର୍କେ ଭିଲ୍ ମନ୍ ନାଇଁ ଲାଗବାର୍। କେନ୍ସି ଆଡ଼େ ଇ ଲୋକ୍ ବାହାର୍ ନିକେ ଯାଏ ତ ବେଲେ ସେଟା ଗୁଟେ ଦେଖାଲେ ଫିର୍ ଭଲ୍ ହେତା। ଆମେ ତ ଯିବା ନି କେନ୍ସି ନିକେ। ଆଉ ଚାଲୁନ୍, ଦେଖଉଛେଁ ଆପଣମାନଙ୍କୁ, ଯିମା ମନ୍ଦିର୍। ତ ଭିଡ଼ିଓ ପୁରା କଣ୍ଟିନ୍ୟୁ କରୁନ୍। ଦେଖୁନ୍, ଏଟା ଆମର୍ ଗାଁରୁ କରି ନୂଆଡ଼ି ମନ୍ଦିର୍ ଯେନ୍ ଅଛେ କିନି, ସେନ୍କେ ଯାଏସୁଁ ଆମେ। ଏଟା ଆମର୍ ବନ୍ଦଲି ଅଛେ, ଯେନ୍ ଆମର୍ ଖଲିଆମାଲରୁ ଗାସୁଁ, ନୂଆଡ଼ି ଫେର୍ ଗାସନ୍, ଖଲିଆମାଲରୁ ଫେର୍ ଗାସନ୍। ତ ହେ ବନ୍ଦଲିରେ କିନି ଆଏର୍ଟେ ଅଛେ, ତ ହେ ବନ୍ଦଲିର ଆଏର୍ ଥି କରି ଯାଏସୁଁ ଆମେ। ଆଉ ଏନ୍ତା କାଦୋ ବିଛଲ୍ ସବୁଟା ଅଛେ, ପଡ଼ିଗଲେ ଜୀବନ୍ ଭିଲ୍ ପଲେଇ ଯିବା କେତେବେଲେ। ଦେଖୁନ୍, ଜଙ୍ଗଲ୍ ପୁରା ଦୁହି ସାଇଡ୍ରେ କିନି ଜଙ୍ଗଲ୍ ଲେଖେ ପୁରା ଲଟା କଚଡ଼ା କେତନି କେତେ ଅଛେ। ଆଉ ମଝି ଯେନ୍ ବାଟ୍ ଟିକେଟା ଅଛେ କିନି, ସେତି କାଦୋ ପୁରା କେତନି କେତେ କାଦୋ ଅଛେ। ତ ଇ କାଦୋ ଚିକଲ୍ ଥି ଫେର୍ ଆମକେ ଯିବାର୍କେ ପଡ଼୍ସି। ଆଉ ଇ ରାସ୍ତାଟା ସବୁଦିନ ଏନ୍ତା ଥିସି, ସଫା କେବେ ନାଇଁ ଥାଏ। ତ ହେନ୍ତା ଥି ଆମେ ଯାଏସୁଁ। ଆଉ ଇ ମନ୍ଦିରଟା କିନି କେତନି ବର୍ଷର ପୁରାନା ମନ୍ଦିର୍ ଏ, ମାନେ 100-150ରୁ ଉପରେ ବିଲ୍ ହେଇଥିବାନ କେଁ, କେତନି 200-250 ବରଷ ହେଇଥିବାନ, ହେନ୍ତା ମନ୍ଦିରଟେ ଏଇଟା ଦେଖୁନ୍। ହେନ୍ତା ଏଇଟା ଆମର୍ ବନ୍ଦ ଆଏର୍ନୁ ଏଇଟା ମନ୍ଦିରଟା ପାସେ ଅଛେ। ଇଆଡ଼େ ଖେତ୍ ଖଲା ଅଛେ ଦେଖୁନ୍, ସେ ସାଇଡ୍ରେ ବରଘାଟ ଅଛେ, ରୋଡ୍ ଅଛେ। ଆଉ ଇଆଡ଼ୁ କରି ଆମେ ଯାଏସୁଁ। ଦେଖୁନ୍, ଇନୁ କିନି ଅନା ଲେଖେଟେ ଅଛେ ଯେ କିନି ଇଥର କିଏ ଗୁଟେ ଇଟା ପୁରା ସେନ୍ତା ମଚା ଲେଖେ ବନେଇକରି ଦେଇଛନ୍। ମଚା ବନେଇ ଦେଇଥିଲେ ବେଲେ ଆରାମସେ ସେଠୁ ଆସି ପାଏନ୍ ଗଲେ ଫେର୍ କିଛି ନାଇଁ, ଆଉ ଚାଲିକରି ପଲେଇ ଆଏସୁଁ। ଆଉ ଏଇଟା ଦେଖୁନ୍, ମନ୍ଦିର୍ ପହଞ୍ଚି ଆସ୍ଲିନ। ଆଉ ମନ୍ଦିରଟା ଅଧା ତିଆର୍ ହଉଥିଲା, ନିହେ ହୁଏ, ଛବେଇ ଲିପେଇ ନିହେ ହୁଏ, ଖାଲି ଛତ୍ ପକେଇ କରି ଯେନ୍ ମନ୍ଦିର୍ ଭିତରେ ଟିକେ କରିଛନ୍ ଏଟା। ତ ଏନ୍ତା ଭିଡ଼୍ ଥିଲେ ବେଲେ ମୁଇଁ ଆଉ ସିଆଡ଼କେ ମନ୍ଦିର୍ ଭିତରୁ କରି ଆଉ ମୁଇଁ ଭିଡ଼ିଓ ନାଇଁ କରିନ। ଆମେ ପୂଜା କଲୁଁ ଆଉ ପଲେଇ ଆସ୍ଲୁଁ। ହ୍ୟାଲୋ ଫ୍ରେଣ୍ଡସ୍, ଦେଖୁନ୍, ମୁଇଁ ଏଛେନ୍ କିନି ଇଟା ମନ୍ଦିରରୁ ପଲେଇ ଆସିଛେଁ ଆଉ ଚାହା ନାସ୍ତା ଖାଇ ସାଇଲିନ। ଆଉ ମୁଇଁ ଇଟା ସିଗଡ଼ି ଧରିକରି ଯାଇଥିଲି, ସିଗଡ଼ିକେ ଧରେଇ ଦେସି କହେଲି, ଆଉ ଆମର୍ ଇ କୁଇଲାଟା ଘିନିଛୁଁ ଟା ଭିଜି ଯାଇଛେ କେତନିଟେ ବେଲେ କିନି ଜଲ୍ଦି ନାଇଁ ହୁଏ, ତ ଠିକ୍ ଆସୁନ୍ ଆସୁନ୍ ହେଇଗଲା। ଆଉ ଇଟା ମୁଇଁ ଅନ୍ହାନ୍ ବସେଇ ଦେଇଛେଁ, ଅନ୍ହାନ୍ ବସେଇ ଦେଇଛେଁ, ତାପରେ ରାନ୍ଧମି, ଏଛେନି ଷ୍ଟାର୍ଟ କର୍ମା ରାନ୍ଧବାର୍ଟା। ଆଉ ଆଜକା ମନ୍ଦିରର ଭିଡ଼ିଓ ନାଇଁ କରି, କାଏଁ ହେଲା ଯେ ମନ୍ଦିର ଭିତରେ ଭିଡ଼୍ ଥିଲେ ତ ଭିଡ଼ିଓ କରବାର୍କେ ଭଲ୍ ନାଇଁ ଲାଗେ। ବେଶୀ ଲେଡ଼ିଜ୍ ମାନେ ଥିଲେ କିନି ମନ୍ ନାଇଁ ଲାଗେ, କିଏ କାଁ କହେବା ଲେଖେ ଲାଗ୍ସି, ହେଥିର୍ଲାଗି ନାଇଁ କରିନ ଭିଡ଼ିଓ। ତ ଆପଣମାନେ ଯାଇଥିଲେ କିନି ଯେ ମତେ କମେଣ୍ଟ କରୁନ୍। ତ ଚାଲୁନ୍ ଦେଖମା ଫିର୍ କାଁ କାଟା ରାନ୍ଧୁଛେଁ ଯେ। ଦେଖୁନ୍, ଇଟା ସନ୍ଧ୍ୟା ଟାଇମ୍ର ଏ, ଯେନ୍ଟା କି ଇଟା ସନ୍ଧ୍ୟା ଟାଇମ୍ କହିଲେ 4-5 ବଜିଆ। ଇଟା ପୁରା ବଡ଼େ ନି ବଡ଼େ ମେଘଟେ ଧରିଛେ, ଆଉ ପୁରା ରଝୋ ରାଝୋ ଇଟା ପାଏନ୍ ଆସୁଛେ, ଦେଖିଥିବେ, ଦେଖବେ। ଚାଲୁନ୍ ଦେଖଉଛେଁ ମୁଇଁ ପୁରା। ଦେଖୁନ୍, ଇଆଡ଼େ ବଡ଼େ ନି ମେଘଟେ ଧରିଛେ, ହେଆଡ଼ୁ କରି ପାଏନ୍ ଆସ୍ଲାନ ହେଆଡ଼େ। ଏଟା ବଡ଼େ ନି ବଡ଼େ ମେଘଟେ ଆସୁଛେ, ବହୁତ ଜୋର୍ ସେ ବର୍ଷିବା ଲେଖେ ଜଣା ପଡୁଛେ। ତ ଚାଲୁନ୍ ଫେର୍ ଦେଖଉଛେଁ। ଦେଖୁନ୍, ଏ ସାଇଡ୍ ଆଡ଼ର୍ ମେଘ କେଡ଼େ ନି କେଡ଼େ ମେଘ ଧରିଛେ। ଏଇଟା ବାଦଲ ପୁରା ଘୋପି ଦେଲାନ। ଏଇଟା ସବୁ ବାଦଲ ଏ, ସେହେ ଆଡ଼ୁ ପୁରି କିନି ପୁରା ଘୋପି ଦେଲାନ ଯେ ଗଲାନ। ଏଇଟା ଧୁକା ଧୁକି ଷ୍ଟାର୍ଟ ହେଇଗଲାନ। ଦେଖୁନ୍, ଧୁକୁଛେ ଇହାଦେ। ଧୋକା ଷ୍ଟାର୍ଟ ହେଇଗଲାନ। ସେଆଡ଼େ ପାଏନ୍ ବର୍ଷିବା, ହେଆଡ଼ୁ କରି ଆସୁଛେ ମେଘଟା, ସେ କୁନୁ କରି ସେ କୁନକେ ଆଇଛେ, ଆର୍ ସେ ହେଆଡ଼େ ଦେଖୁନ୍ କେନ୍ତା ଟିକେ ପରା ଦିଶୁଛେ। ଆଉ ଏଇଟା ଏଛେନି ରୋଝ ରାଝ ପାଏନ୍ ବର୍ଷିବା ଲେଖା ଜନା ପଡ଼ଲାନ, ତ ଚାଲୁନ୍ ଦେଖମା। ଦେଖୁନ୍, ରୋଝ ରୋଝ ପାଏନ୍ ଆସିଗଲା, ସାଙ୍ଗେ ସାଙ୍ଗେ ପାଏନ୍ ଆସିଗଲା, ମେଘ ବଡ଼େଟେ ଧରିଥିଲା। ତ ଇଟା ଦେଖୁନ୍ କେନ୍ତା ଫୁକା ହଉଛେ, ପାଏନ୍ ନାଇଁ ଛାଡ଼େନ। ଆଉ ପୁରା କେତନି କେତେ ବର୍ଷୁଛେ ଇଟା ଦେଖୁନ୍। କେତନି କେତେ ପାଏନ୍ ବର୍ଷୁଛେ ଆମର୍ ସାଇଡ୍ ଦି ଇଟା। ଏଟା ଦେଖୁନ୍। ତ ଆଜିର ଭିଡିଓଟା ଇନୁ ଏଣ୍ଡ କରୁଛେଁ। ଆପଣଙ୍କୁ ଭଲ୍ ଲାଗିଥିବା ବୋଲି ମୋର୍ ଆଶା। ଯଦି ଭିଡିଓଟା ଭଲ୍ ଲାଗିଥିବା, ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ କେ ନାଇଁ ଭୁଲବେ। ତ ରହେଲି, ଫେର୍ ଦେଖାମା ନେକ୍ସଟ ଭିଡିଓରେ।